ଆଉ ଇ ଡ୍ରେସ୍ ଦେଖୁନ୍, ଇଟା ତାର୍ ରେଟ୍। ହ୍ୟାଲୋ ଫ୍ରେଣ୍ଡ, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଉ ଆଜି ଇଟା ଦେଖୁନ୍, ସକାଲର୍ ସକାଲର୍ 7:30 ହେଲାନ, ଆଉ ବର୍ଷା ହେବା କି କାଣା ଯେ କିଏ ଜାନେ। କାଲି ତ ଦିନ ଭର ବର୍ଷା ହେଇଛେ, କପଡ଼ା ଲତା ଭିତରେ ସୁଖାଲି। ଆଉ ଏଟା ମୋର୍ ଗଛ୍ ମାନେ ଦେଖୁନ୍, ସବୁ ଗୁଲାପ ଗଛ୍ ମାନେ ସବୁ ଇଏ ହେଇଗଲା, ନୂଆ ନୂଆ ସବୁ ପତର୍ ମାନେ ହେଇଗଲାନ, ଫୁଲ୍ ମାନେ ବି ଫୁଟୁଛେ। ଆଉ ଏଟା ମନ୍ଦାର ଫୁଲ୍ ମାନେ ବି ଫୁଟି ବସଲାନ, ଯେନ୍ଟା କି ଖରାର୍ ଲାଗି ନି ଫୁଟୁଥାଇ। ସବୁ ମନ୍ଦାର ଗଛ୍ ମାନେ ବି ପାଲିଲାନ ସବୁ। ଆଉ ସେପ୍ଟି ଗଛ୍ ମାନେ ସବୁ କାଟି ବି ଦେଲିନ ଏଟା ସବୁ। ଆଉ ନୂଆ ନୂଆ ଗଛ୍ ମାନେ ଜଗେଇଛେଁ। ସବୁ ନୂଆ ନୂଆ ପତର୍ ହେଇଛେ। ଆଉ ଇ ଡ୍ରେସ୍ ନିକେ, ଆଇ ସକାଲୁ ସକାଲୁ ପଲେଇ ଆସ୍ଲା। ସେଦିନ ଯେନ୍ ଦେଖେଇଥିଲି ଆପଣମାନଙ୍କୁ, ସେଟା ଟିକେ ଟାଇଟ୍ ହେଲା। ଟାଇଟ୍ ବେଲେ ଇଟା କାଣା କି ସାଇଜ୍ ବି ଛୋଟ୍ ବଡ଼୍ କାଣା ହେସି ଯେ କିଏ ଜାନେ ଇଟା। ବାକି ସେ ତାର୍ନୁ ଆଉ ଟିକେ ବଡ଼୍ ସାଇଜ୍ ଡ୍ରେସ୍ ଇଟା ମଗାଲି, ବେଲେ ଇଟା ସେଟା ଏକ୍ସଚେଞ୍ଜ କରିକରି, ବେଲେ ଇଟା ଫେର୍ ଇଟା ଆଜି ସକାଲୁ ସକାଲୁ ଇଟା ଆସି ସାରିଲାନ। ଆଉ ଏଟା 450 ଟଙ୍କାକେ ବହୁତ ବଢ଼ିଆ ଅଛେ, ଆଉ ଦୁକାନେ ଏନ୍ତା ହେଲେ ବି 1000 ହେବା। କପଡ଼ା ଟିକେ ହାଲକା ଥିସି ବାକି। ବାକି ଏନ୍ତା ଡ୍ରେସ୍ ମାନେ ନିକେ ଦୁଇ ଚାରି ଥର ପିନ୍ଧିଲେ ସରଲା, କେନେ ଏନ୍ତାଟା ଡେଲି ୟୁଜ୍ କରସନ୍, ହେନ୍ତା ହିଁ ସାନ୍ ହିଁ ହେଇଯାଏସି। ବେଲେ ଏଇଟା ତ ବହୁତ ବଢ଼ିଆ ହିଁ ଅଛେ, ଥରେ ଦୁଇଥର ପିନ୍ଧିଲେ ଚଲଲା। ଆଉ ପ୍ୟାଣ୍ଟ ବି ବଢ଼ିଆ ଅଛେ। ମନ୍ଦାର ଫୁଲ୍ ତୁଲଲି, ଆଉ ଏଟା ତିନିଟା ଗୁଲାପ ଫୁଲ୍ ବି ଫୁଟିଥିଲା। ଆଜି ଶୁକ୍ରବାର, ମା ଲକ୍ଷ୍ମୀଙ୍କୁ ଦେମି। ଆଉ ଏଇଟା ବହୁତଟେ ଫୁଟୁଛେ ପୁରା ଫୁଲ୍, ଦିନକ ତିନିଟା ଚାରିଟା ଡେଲି ଫୁଟୁଛେ ଗମଲାରେ ଥାଇକରି। ଦେଖ କେତେ ମସ୍ତ ଲାଗୁଛି। ଆଉ ଏଇଟା ତ ମନ୍ଦାର ଫୁଲ୍ ବି ତୁଲିଛେ, ଆଉ ଏଇଟା ଗୋଟେ ବି ତୁଲିଥିଲି, ଆଉ ଚାରିଟା ଫୁଲ୍ ଫୁଟିଛେ ଏଇଟା। ଆଉ ଯାଉଛେଁ ଗଧା ପଧା କରମି, ଆଉ ପୂଜା କରବାର ଅଛେ। 8:30, 9 ବାଜିଛେ, ଇଶା ଆଜି ସ୍କୁଲ ନି ଯାଇ। ଆଉ ଆଜି ନିକେ ସକାଲୁ ତିନିଟା ଫେର୍ ଘେ ପାର୍ସଲ୍ ପଲେଇ ଆସ୍ଲା, ଆମର୍ ମାମୁନ୍ର ଡ୍ରେସ୍ ମାନେ ଅଛେ ନା ବେଟା, ଖୁଲ ତ। ଖୁଲି ନି ହେବାର୍? 1 ମିନିଟ୍। ଇଟା ଗୋଟେ ଦେ। ଭଲ୍ ଦିଶୁଛି। ନାଇସ୍ ଡ୍ରେସ୍। ଏଇଟା ଟିକେ ହାଲକା କପଡ଼ା ଅଛି। ଏଟା କାଣା ଖାଲି ନୁହେଁ? ଡବା। ଡ୍ରେସ୍ ନି ସାରା ଡବା ଅଛେ। ଖାନା ମାମାମ୍ କର୍ମା ଏଇଟା। ରଖମା ଆଉ। ଆଉ ଇ ଡ୍ରେସ୍ କାଁ କର୍ମା? ପିନ୍ଧମା? କିଏ ପିନ୍ଧବା ଏଇଟା? ଇ ଡ୍ରେସ୍ କାରଟା ଏଇଟା? କାରଟା? मैं। चाहिए, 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 चाहिए। ଏ ପର୍ସ ଗୁଟେ ବି ଦେଇଛେ, କୁନୁ ପର୍ସ। ଇଥି ପଇସା ରଖବ? ଚାଲ ରଖିଦେମା, ଚାଲ ଏଟା ପିନ୍ଧିକେ ଦେଖମା ଟିକେ କେନ୍ତା ଦିଶୁଛେ ଯେ। ଆଉ ଇ ଡ୍ରେସ୍ ଦେଖୁନ୍, ଇଟା ତାର୍ ରେଟ୍ କେତେ ହେଇଥିବା ଟିକେ ଗେସ୍ କରିକି ମତେ କମେଣ୍ଟ କରବେ, ମୁଇଁ ନେକ୍ସଟ କହେମି। ଇଟା କେତେ ଶସ୍ତା, ମୁଇଁ ଭାବି ବି ନି ଥାଇ ଏନ୍ତା ଡ୍ରେସ୍ ଆସ୍ବା ବୋଲିକରି। ବାକି ଇଟା ଟିକେ ନିକେ, ଇଟା ଟିକେ ହାଲକା କପଡ଼ା ଅଛେ, ବାକି ଚଲବା, କିଛି କଥା ନାଇଁ। ବାକି ଇଟା ନିକେ ପୁରା ବେଷ୍ଟ ଅଛେ, କପଡ଼ା ବି ଭଲ୍ ଅଛେ ଆଉ ଡ୍ରେସ୍ ବି ବଢ଼ିଆ ଦିଶୁଛେ। ବାକି ହ୍ୱାଇଟ୍ଟା ଟିକେ ମଇଲା ହେଇଯାଏସି, ସେଟା ଟିକେ ଟେନସନ୍। ଆଉ ଇଟା, ଇତାର ତ ପର୍ସ ଗୁଟେ ବି ଦେଇଛେ ନା ବେଟା, ମାମୁନ୍ ଧରବା ଏଇଟା, ପଇସା ଭରବା। ଇହାଦେ ବେଲେ, ସକାଲୁ ତ ଭିଡିଓଟା ଷ୍ଟାର୍ଟ କଲିନ, ଆଉ ଇହାଦେ ଆଉ ଥରେ ଆପଣମାନଙ୍କର ସାଙ୍ଗେ କଥା ହେଇଦେସି ବୋଇଲି। ଆଉ ଆଜି ପୁରା ଟିକେ ବିଜିରେ ଥିଲି, କହେମି ଆଗକେ କାଣା କାଏଁଥିର୍ ଲାଗି ଯେ। ଆଉ ଇହାଦେ ଇଟା 11:30 ବାଜିଗଲାନ, ଅଧା ତ ରାନ୍ଧି କରି ମୁଇଁ ଉପରକେ ଆସ୍ଲି ବି ନ। ନାନୀ ହେଟା ଦାଏଲ୍ ଆଉ ତରକାରୀ ବନେଇଦେଲେ, ଆଉ ହେଟା ବ୍ୟାଙ୍କ ଯାଇଛନ୍ ଆୟୁଷ ସାଙ୍ଗେ, ଆଉ ମୁଇଁ ହେଟା ଖଟା କରିଦେଲିନ, ଖାଲି କୁଲେର୍ ଶାଗ୍ ରାନ୍ଧବାର୍ ବାକି ଅଛେ। ଆଉ ଇଟାର ପାର୍ସଲ୍ ମାନେ ଆଏଲା, ତଲେ ଥିଲି କିନି, ପାର୍ସଲ୍ ଆଏଲା ଯେ ନିକେ ପାର୍ସଲ୍ ଟିକେ ଏଇଟା ଫେର୍ ଖୁଲି ଆସ୍ଲି ଉପରକେ ତାକେ ଦେଖାବାର୍ ଲାଗି। ଆଉ ବିଶ୍ୱାସ କରୁନ୍, ଏତେ କମ୍ ରେଟ୍ରେ ଏତେ ଏତେ ସୁନ୍ଦର ଡ୍ରେସ୍ ଖାଲି ଫ୍ଲିପକାର୍ଟରେ ଯାଇକରି ମାରିଦେବେ, ଫ୍ଲିପକାର୍ଟରେ ଯାଇକରି ମାରିଦେବେ। ମୁଇଁ ତ ତାର 4 ଟୁ 5 ଇୟର୍ସ, ମାନେ 3 ଟୁ 4 ଇୟର୍ସର ଡ୍ରେସ୍ ମାନେ ବୋଲିକି ମାରିଲେ ବହୁତ ପୁରା ଶସ୍ତା ଶସ୍ତା, ପୁରା 250 ଟଙ୍କା ଲେଖା ଏଇ ଡ୍ରେସ୍, ବେଲେ 280, 260 ହେନ୍ତା ଟାଇପ୍ର ଡ୍ରେସ୍ ମାନେ ଏତେ ମାସେ ପିନ୍ଧିଲେ ଫିକି ଦେଲେ ସରିଲା, କାମ ଖତମ। ମାନେ ଭାବୁନ୍, ଆଉ କାଁ କରି 800 1000 ଦେଇକି ଡ୍ରେସ୍ ଘିନିଯିମା, ହେନ୍ତା ବୋଲିକି ଭାବସୁଁ ଯେ ମୋର୍ ସୋର୍ ବି ନି ପଡ଼େ। ବାକି ହେଥିର୍ ଲାଗି ଦୁଇ ତିନିଟା ଡ୍ରେସ୍ ମଗେଇ ଦେଇଛେଁ। ଆଉ ସକାଲେ ବି ହେଟା ସେ ଡ୍ରେସ୍ ଆସ୍ଲା, ଯେନ୍ଟା କି ବଡ଼୍, ସେ ଡ୍ରେସ୍ ଟିକେ ସାନ୍ ହଉଥିଲା, ତ ଏଇଟା ଫେର୍ ଘେ ବଡ଼ଟା ମଗାଲି। ଏଇଟା ତ ବେଷ୍ଟ ଅଛେ, 450, 460 କି 470ରେ। ଆଉ ଆଜି ନିକେ ମୁଇଁ ପୁରାପୁରି 1 କେଜି ଶୁଖି ଯାଇଛେଁ। କାଲି ପୁରାପୁରି କିଛି ନାଇଁ ଖାଇ ଦିନ ଭର୍। ସେଥିର୍ଲାଗି ଦେଖି ପାରୁଥିବେ ବି ମୁହଁ ଟିକେ ଶୁଖା ଶୁଖା ଦିସ୍ଲାନ। ହେ ଭଗବାନ, ଯେନ୍ତା ପୁରା 4 କେଜି ବଢ଼ି ଯାଇଥିଲି ନି କହନ। ଏଇଟା ଫେର୍ ମୁଇଁ 78 ତକ୍ ପଲେଇ ଆସ୍ଲିନ। ଆଉ କାଲ୍କେ ତ 77 ହେଇଯିମି। ଆଉ ଏଇଟା ପୁରା ଲାଗି ପାତି କରି କରୁଛେଁ। ଦେଖୁଁ, ମୋର୍ ବହେନ୍ର ବିହାଘର୍ ଅଛେ ନା 14 ତାରିଖ, ବେଲେ ମୁହଁ ଟିକେ ହେଲେ ଶୁଖୁ, ଦିହି ତ ନି ଶୁଖିଲେ ନି ଶୁଖୁ, ଆଉ ସେଟା ତ ଚାଲିଥିବା କଣ୍ଟିନ୍ୟୁ। ଇହାଦେ ଉଷୋ ଖାଇବାକେ ପଡୁଛେ ବୋଲିକିରି ନି ଖାଉଥିଲି, ଆଉ କାଲି ତ ଦିନ ଭର୍ କିଛି ଆଉ ନି ଖାଇନ ହେନ୍ତା। ବାକି ଆଜି ଖାଇମି, ଆଉ ନି ହେଲେ ମରି ନି ଯିମି କେଁ ପୁରା। ଆଉ ମୁଇଁ ଯାଏସି ଆଉ ଶାଗ୍ ଟିକେ ରାନ୍ଧିକିରି ଆଏସି। ଆଉ ଏଇଟା ଏ ତ ଇଶା ସ୍କୁଲ ଯାଇନି, ତ ରିଶାକେ ରଖିଥିବା ଉପରେ, ଆଉ ରାନ୍ଧି ବାଢ଼ିକି ପଲେଇ ଆଏସି। ଆଉ ତାର୍ କାରନାମା ଯେନ୍ତା ତ କି ନାନୀ ତ ନାଇନ, ଆର୍ କିଏ ଦେଖବା ଏତାକେ ତଲକେ ନେଲେ, ଆଉ ଉପରେ ଥାଉ, ଆଉ ମୁଇଁ ରାନ୍ଧି ବାଢ଼ିକି ପଲେଇ ଆଏସି। ଆଉ ଆଜି ନିକେ ଘାଣ୍ଟ ତରକାରୀ, ଦାଏଲ୍, ଶାଗ୍ ଆଉ ସପୁରୀ ଖଟା ବନେଇଥିଲି। ବେଲେ ହେଟା ଆଉ ଭିଡ଼ିଓ ପାସରି ଦେଲି ନ, ନାନୀ ହେଟା ତରକାରୀ ଦାଏଲ୍ ବନେଇକରି ଗଲେ ହେଟା ବ୍ୟାଙ୍କକେ, ଆଉ ଶାଗ୍ ସୁଗି ଆଉ ଖଟା ମୁଇଁ ବନାଲି। ଆଉ ଏଇଟା ମାମୁନ୍ ଭାତ୍ ଖାଇଛେ କେନ୍ତା ଅବସ୍ଥା କରି ଦେଖୁନ୍। ଆଉ ଇମକୁ ହେଟା ପରଟା ଆଉ ଅଣ୍ଡା ରାନ୍ଧିଦେଲି ଯେ ଅଣ୍ଡା ପରଟା ହେଟା ଖାଉଛନ୍। ଧନିଆ ପତର କି ମୂଲା ଗଛ୍? ଓ, ସେ ପତର ଯେନ୍ ସେଥର ଆନିଥିଲ ଗଛ୍ ଯେନ୍, ସେ ପାଲଙ୍ଗ ଶାଗ୍ ବୋଲି ଆଏସି। ଏଇଟା କାଁ ଭଲ୍ ଲାଗ୍ସି? ଫିସ୍? ଫିସ୍, ଫିସ୍ ଇହାଦେ କାଲକେ ରାତି ଫିସ୍। କେନ୍ ଗଛ୍? ଗମଲା ଖାଲି ଅଛେ ଜଗା ଧନି। ଧନିଆ ପତର ପଡ଼ିବ। କୁତ୍ତା, କୁତ୍ତା, କୁତ୍ତା। ଏ ବାସ୍ନା ହଉଛି। ହଉଛି ରେ। ଦେଖ, ପଡ଼ିଯିବୁ ଦେଖ। ଜାନବାର ନାଇଁ ହୋ। ସାରୁ ତରକାରୀ କରମି, ପତର୍ ଟିକେ ହୁଆର୍ ଦୁଇ ଚାରିଟା। ଯହିଁ ଦେଖ ତୁଲସୀ ଗଛ ଖାଲି। ବେବି ହେଇଛି ଦେଖ ତ। ଏ ବେବି, ନଙ୍ଗଲେ ବେବି। ଛି ରେ, ଉତରୁ। ଛି। ବେବି ହେନ୍ତା ହେସନ୍ କେଁ? ଦେ, ଆଉ ହେଇଗଲା, ବହୁତ ହେଇଗଲା, ଆଉ ନାଇଁ। ଏଟା ନିକେ ନାନୀ ଗୋଟେ ପଠେଇ ଦେଇଥିଲେ ସବୁ, ଇଟା ମାନେ ଖେଲବା ବୋଲିକିରି। ହେଁ, ସେମାନେ ବହୁତଟେ ପାଏସନ୍ କିନି, ପୂଜା ପୂଜି କରସନ୍ ସେ ଦାଦା ଘରେ। ବେଲେ ଇଟା ମାନେ ପୁରା ପାଉଡର, ଲିପଷ୍ଟିକ୍, ନେଲ୍ ପଲିସ୍ ସବୁ ପଠେଇଦେଲେ। ଦିନେକେ କେନ୍ତା କେନ୍ତା ଅବସ୍ଥା। ଇଟା କେନ୍ ଜିନିଷ୍ ଦେବାର୍ କଥା ନି ସେ। ହଁ। ଏତେ ଉତ୍ପାତ, ଏତେ ଉତ୍ପାତ କେନ୍ ହଉଛୁ? ଆଉ ଏଇଟା ଦେଖୁନ୍, ଆଉ ଏଇଟା ମୁଗ୍ ମଡ଼ା। କାଲି ମା ଘରେ ମାର୍କେଟ ଯାଇଥିଲେ ଯେ ନି, ସମଲେଇ ମନ୍ଦିର ଯାଇଥିଲେ। ବେଲେ ଏଇଟା ନଡ଼ିଆ ଥିଲା ଦୁଇ ଫାଲ୍, ବେଲେ ଏଇଟା ବାକି ମଡ଼ାର ଅବସ୍ଥା। ମୁଗ୍ ମଡ଼ା ଏନ୍ତା ହେସି ନ, ଟିକେ ଯଦି ପାଗ୍ ବିଗିଡ଼ି ଗଲା ବେଲେ ଗଲା। ଏଟା ସବୁ ତେଲ୍ ଏକା ଖରାପ ହେଇଯାଏସି ସବୁବେଳେ। ସକାଲର୍ ଭାତ ତୁନ୍ ଏଇଟା ଏତେଟା ଅଛେ ତାହେଲେ। ତ ଆଜି ତ ମୁଇଁ ଦେଖେଇବିନି ତରକାରୀ, ହେଟା ଘାଣ୍ଟ ତରକାରୀ, ଖଟା, ଶାଗ୍, ଦାଏଲ୍, ଏଟା ଏକା ରାନ୍ଧିଥିଲୁ ସକାଲେ। ରନ୍ଧା ବଢ଼ା କାଣା ରାନ୍ଧମୁ ଯେ ହେଲେ କିଛି ନି ଭାବବାର୍ ତାଲି। ତ ଆଜି ନିକେ ଡିନର ଚକେଲ ଆଉ ସାମ୍ବର, ତରକାରୀ ପତର ଅଛେ, ଉପରେ ଯାଉଛୁଁ ଚିକେନ ରାନ୍ଧମୁ ଫେର୍। ଦାଏଲ୍ ଦେଇଥିଲି ମୁଠେ ଦୁଇଟା ଅଛି। ଆଉ ଉପରକେ ଆସଲି, ଏଇଟା ମୁଇଁ ଚିକେନ୍ ରାନ୍ଧିଲି। ଆଉ ପୁରାପୁରି ଏତେ ସ୍ପାଇସି ଯେ ଆୟୁଷ ବୋଲିଥିଲେ ପୁରାପୁରି ବହୁତ ସ୍ପାଇସି ରାନ୍ଧବ ବୋଲିକିରି। ଆଉ ଅଚାନକ ଆୟୁଷର ମନ ଲାଗଲା, ରାତି 9 ବଜେ ଚିକେନ୍ ଘିନିକିରି ଆନଲେ। ଇହାଦେ ଏଇଟା 10 ବାଜିଗଲାନ, ଆଉ ଚିକେନ୍ ହଉଛେ ତାଲି, ଆଉ ଟିକେ ହେବା ବେଲେ ହେଇଗଲାନ। ଆଉ ଇଟା ନାନୀ ସାମ୍ବର ବନେଇଥିଲେ ସକାଲେ, ଇ ତଲେ ଇଟଲି ବୋଲଛେଁ, ଇ ଚକେଲ ଆଉ ସାମ୍ବର ଯେନ୍ଟା କିନି କେନ୍ ଦେଖୁନ୍, ଚକେଲ ଅଧା ଆନିଛନ୍, ବାକି ଆଉ ସାମ୍ବର କିଏ ଖାଏବା? ଇମାନଙ୍କର ବି ଭୁଜି ଥିଲା, ମାନେ ଇସା ବି ନି ଖାଏଁ ବଏଲା। ଆଉ ଇଟା ଆମେ ମାନେ ଇଟା ଖାଉଛୁଁ। ଭାତ ବି ରାନ୍ଧିଲେ, ଆଉ ଭାତ, ଚିକେନ୍, ଆଉ ସକାଲେ ହେଟା କୁଲେର ଶାଗ୍ ଆନିକରି ଆସିଛନ୍। ଆଉ ମୁଇଁ ଦେଖୁନ୍ କାଣା ଖାଉଛେଁ, ଚିକେନ୍ ଭାତ। ସବୁ ଲୋଭରେ ମୋର୍ ମା, ତଲେ କାଏଁ ଭାତ ପକଉଛୁ?